ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ଭ୍ଲଗ୍‌ରେ। ଆଉ ଏଇଟା ଦେଖୁନ୍, ଫୁଲ୍ ତୁଲା ତୁଲି ଚାଲିଛେ। ଆପଣମାନେ ଭାବୁଥିବେ ଏଇଟା କାଏଁଥିର୍ ଲାଗି ଏ କହିକିରି। ତ ଇନେ ଦେଖୁନ୍, ଫୁଲ୍ ତୁଲିଛୁଁ ଆମେ। ଏଇଟା ହଉଛେ ବିଶ୍ୱକର୍ମା ପୂଜା ଯେନ୍ ଥିଲା, ସେ ଦିନର ଏଇଟା ଭ୍ଲଗ୍ ଏ, ତ ରହିଯାଇଥିଲା, ମୁଇଁ ସେଟା ଦେଇ ନି ପାରୁଥିଲି। ନନି ଛୁଆର ବର୍ଥଡେ ବି ପଡ଼ିଗଲା ବେଲେ ତାର ଭିଡ଼ିଓ ଦେଲି, ବେଲେ ଇ ଭିଡ଼ିଓଟା ରହିଯାଇଥିଲା ନୁ ସେଟା। ତ ବାସି ଭିଡ଼ିଓ ହେଇଯାଉଛେ, ଆପଣମାନେ ଟିକେ ଦେଖୁନ୍। ଆଉ ଇନେ ଫୁଲ୍ ତୁଲା ତୁଲି କରୁଛୁଁ, ଏତେ ମେହନତରେ ଭିଡ଼ିଓଟେ ବନେଇଛେଁ, କାଁଜେ ନି ଦେବି କହିଲି ମୁଇଁ, ତ ସେଥିଲାଗି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରସିଁ କହିଲି। ଆଉ ଏଇଟା ଫୁଲ୍ ତୁଲୁଛୁଁ, ଦେଖୁନ୍, ଏଇଟା ମନ୍ଦାର ଫୁଲ୍ ଏ, ଆଉ ଏନ୍ତା ମନ୍ଦାର ହେଇଛେ। ତାରପରେ ଟଗର ଫୁଲ୍ ଅଛି। ଇ ସବୁ ଫୁଲ୍ ମାନେ ସବୁ ତୁଲା ତୁଲି କରି ପକଉଛୁଁ, ମାଲା ବନେଇଲେ ହବା ବିଶ୍ୱକର୍ମା ପୂଜାର। ଏଥର ବର୍ଷା ହଉଛେ ବହୁତ ଜୋରସେ ବିଶ୍ୱକର୍ମା ପୂଜା ଦିନ। ତ ବର୍ଷାରେ ଟିକେ ମଜା ନି ଲାଗେ, କାଏଁ କହିଲେ ବାହାରେ ଗାଡ଼ି ମାନକେ ସବୁ ରଖି ନି ହୁଏ ନା, ତ ଭିତରେ ନ ପୂଜା କରି ହେବା। ଗାଡ଼ି ଯେନେ ରୁମ୍ ଅଛେ ଆମର ଗାଡ଼ି ରୁମ୍, ସେନେ ହିଁ ଗାଡ଼ି ଗୁରାକେ ସବୁ ଧୁଆ ଧୁଇ କରିକିରି ଇଟା ବାବୁ ସାରଲାନ, ସବୁ ଗାଡ଼ି ମାନକେ ଇଟା ଧୁଇ ଧୁଆ କରି ରଖା ହେଇଛେ। ତ ଆମେ ଭାବଲୁ ଚାଲ ଫୁଲ୍ ବି ଟିକେ ତୁଲି ପକଉଁ, ଫୁଲ୍ ତୁଲି ତୁଲା କରି ମୁଇଁ ମାଲାଟେ ବନେଇଦେବି କହିକିରି। ବାବୁର କିଛି କାମଟେ ଅଛେ, ସେ ଯିବି କହେଲା ଜଲ୍ଦି ନ ପୂଜା କରିକିରି, ସେଥିଲାଗି ଆମେ ଇଟା ଦୁଇ ଜଣ ଫୁଲ୍ ତୁଲି ପକଉଛୁଁ। ଆର୍ ତୁଲି ସାରଲା ପରେ ମାଲା ବନାବି ମୁଇଁ। ଆଉ ମାଲାଟା ବି ନା ବହୁତ ବଢ଼ିଆ ବନସି, ପତର ଆଉ ଫୁଲ୍ ଦୁହିଟାକେ ମାନେ ମିକ୍ସ କରିକିରି ଯଦି ଫୁଲ୍‌ର ମାଲା ବନାବେ, ବହୁତ ବଢ଼ିଆ ଆଉ ସୁନ୍ଦର ବି ଦେଖାଯିସି। ଦେଖବେ ଆପଣମାନେ ବି, ବହୁତ ବଢ଼ିଆ ବନିଛେ ଫୁଲ୍ ମାଲାଟା। କିନ୍ତୁ ହଡ଼ବଡ଼ ହେଇଗଲା ଜଲ୍ଦି ନ। ଆଉ ଏତେ ହଡ଼ବଡ଼ିରେ ମାଲା ଗୁଟେ ବନାବାରେ ଟିକେ ଟାଇମ୍ ଲାଗ୍ସି। ଆଉ ହେନ୍ତା ହିନ ତ ସାତଟା ଆଠଟା ମାଲା ମତେ ଦରକାର, କିନ୍ତୁ ତିନି ଚାରଟା ବନେଇ ପାରଲି ଲାଷ୍ଟରେ, ଆଉ ସବୁ ବନେଇ ନି ପାରିନୁ। ଭିଡ଼ିଓଟା ଲାଷ୍ଟ ଯାକର ଦେଖବେ, ଭିଡ଼ିଓ ଭଲ ଲାଗଲେ ଲାଇକ୍ ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ଆପଣମାନକେ କେନ୍ତା ଲାଗ୍ବା ଯେ ଇ ଭିଡ଼ିଓଟା କହେବେ, କିନ୍ତୁ ଟିକେ ଲେଟ୍ ହେଇଗଲାନ। ଭିଡ଼ିଓଟା ବହୁତ ଦିନ ହେଇଗଲେ ଟିକେ ବିଲକୁଲ ଦେଖି ମନ ଲାଗେ, ଫିର୍ ଭି ଆପଣମାନେ ଦେଖିବେ। ଆଉ ଏଇଟା ଦେଖୁନ୍, ପୁରା ବହୁତ ବଢ଼ିଆ ବଢ଼ିଆ ଫୁଲ୍ ଫୁଟିଛେ, ପୁରା ଗୁଟେ ଜାଗା ଥି ପୁରା କେରା କେରା ଅଛେ। ଲେକିନ୍ ତୁଲଲା ବେଲେ କାଁ ହଉଛେ, ଉପରନୁ ପୁରା ଗଛ ମାନେ ଡାହିଟା ଯେତେବେଲେ ଘିଚୁଥିଲି, ସବୁ ଫୁଲ୍ ମାନେ ଉପରେ ଫୁଟିଛେ ନା, ତଲେ ତ ବିଲକୁଲ ନିନ, ସବୁ ଫୁଲ୍ ପୁରା ସରି ଯାଇଛେ, କେ କେ ନେଇଗଲେ କହୁଁ ତ। ତ ମୁଇଁ ଭାବଲି ଆଉ ଟିକେ ଘିଚିକିରି ଆନସି ଆଉ ଇଏ କରବି କହିଲି, କିନ୍ତୁ ଭାଙ୍ଗିଗଲା ପୁରା, ଏତେ ଜୋରସେ ଭାଙ୍ଗଲା ଯେ ମଝିରଟା ପୁରା ଭାଙ୍ଗଲା। ତ ସେ ଡାଲକେ ବି ଆନି ଆସଲୁ, କାଁଜେ ପତର ବି ଦରକାର ଥିଲା। ଦେଖୁନ୍ ତ, ଏଇଟା ଦେଖୁନ୍, ଭାଙ୍ଗିଗଲା ବେଲେ ଘର୍ ନେଇ ଆନଲି, ଫେର୍ ଜଗେଇ ଦେବି କହିଲି ମୁଇଁ। ଜଗାଲା ପରେ ଫେର୍ ଇଟା ବି ହେଇଯିସି ତାର୍ ଡାହିଟା। ତ ଏଇଟା ଦେଖୁନ୍, ପୁରା ବହୁତ ବଡ଼ ମଝିଟା ଭାଙ୍ଗିଗଲା। ତ ଇନେ ପତର ବି ଦରକାର ଅଛେ, ସବୁ ପତର ବି ଲାଗିଯିବା ଏଇଠାନେ ମାଲା ବନାବାରେ ମତେ। ତ ଏଇଟା ଦେଖୁନ୍, ଏଇଟା ସର୍ଟ ଭିଡ଼ିଓ ମୁଇଁ ବନେଇଥିଲି, ନନି ଛୁଆ ଏଇଟା ଭିଡ଼ିଓ ସୁଟ୍ କରିଦେଇଛେ। ଆଉ ବାବୁ ତ ଗାଧଲାନ, ସେ ବି ଟିକେ ହଡ଼ବଡ଼ଉଛେ, ଜଲ୍ଦି ନ ପୂଜା କରବି, ଜଲ୍ଦି ସାର ଜଲ୍ଦି କହିକିରି। ଆଉ ସିଆଡ଼େ ପ୍ରସାଦ କାଁ କାଣା ସବୁ ବନାବୁନି ଚାଲିଛେ ନ, ନନି ଛୁଆ ସିଆଡ଼େ କରୁଛେ, ମୁଇଁ ଇଆଡ଼େ ମାଲାକେ ବନେଇ ଦେସି କହିଲି। ଜଲ୍ଦି ନ କଲେ ତାମାନେ ପୂଜା କରିକିରି ଫେର୍ ପଲାବା। ଆଉ ତାର ଫେର୍ ଦୁଇ ତିନ୍ ଜାଗା ଯିବାର ଅଛେ କହୁଥା, କେନ୍ କେନ୍ କାଁ କାଁ କାମ୍ ଅଛେ ତାର ବି। ତ ଇନେ ଦେଖୁନ୍, ତାର ବାଇକ୍‌କେ ପୁରା ଡେକୋରେଟ୍ କରୁଛେ ନ, ସେ କାଁ କାଣା ସବୁ ବନଉଛେ। ଆଗରୁ ଧୁଇ ଧୁଆ କରି ତ ସାରିଥିଲା, ତାରପରେ ଏଇଟା ବନଉଛେ ସେ। ଆଉ ନନି ଛୁଆ ବି ସିଆଡ଼େ ପ୍ରସାଦ ବନଉଛେ, ନଡ଼ିଆ ନୁଡ଼ି ସବୁ ଚତରା ଚୁତରି କଲାନ। ଆଉ ପୂଜା ଲାଗି ପୁରା ଆରେଞ୍ଜ କରୁଛେ ସେ ସବୁ ସାମାନ, ପୂଜା ସାମାନ କହୁଁ ତ। ଆଉ ଇଟାନେ ଦେଖୁନ୍, ଯେତେବେଲେ ପୂଜାଟା କର୍ମା କହିକିରି କହିଲୁ ଆମେ, ଏନେ ପୂଜା କରବାର୍ କଥା, ମୂର୍ତ୍ତି ଆନିକିରି ବସେଇକିରି ପୁରା ଭଗବାନ ଫଟୋ ତ ଆମେ କରସୁଁ, ଲେକିନ୍ ନା ହେନ୍ତା ବସେଇକିରି ନି କରୁଁ, ଖାଲି ଗାଡ଼ି ମାନକେ ପୂଜା କରିଦେସୁଁ। ଆଉ ବ୍ରାହ୍ମଣ ଆଏସି ଆଉଥିଲା, ଇଟା ବର୍ଷେ ହେଲାନ ଖାଲି ନି ଆଏବାର୍ ଦେଖୁନ୍। ତ ଏନେ ମୁଇଁ ମୋର୍ ମାଲା ବନେଇ ପକାଲି, ଆପଣମାନେ ଦେଖୁନ୍, ବହୁତ ବଢ଼ିଆ ବନିଛେ ମାଲାଟା। ଆଉ ଏନ୍ତା ମାଲା ବନାଲେ ବହୁତ ବଢ଼ିଆ ଦିଶସି, ବହୁତ ଲାଷ୍ଟିଂ ବି କରସି। ପତର ସହିତ ଯଦି ମାଲା ବନାବେ, ବହୁତ ବଢ଼ିଆ ଦେଖାଯିସି। ଦେଖୁନ୍ ଆପଣମାନେ ବି, ପୁରା ସେ କିଣୁଆ ପୁରା ହେନ୍ତା ଟାଇପ୍‌ର ଦିଖୁଛେ। ତ ଇନେ ଦେଖୁନ୍, ପ୍ରସାଦ ଦେଇକିରି କପଡ଼ା ମାନକେ ସବୁ ଇଟା ଆଗରୁ ବାନ୍ଧିକିରି ରଖା ହଉଛି, ହଡା, ଗୁଆ ଆଉ ଅରୁଆ ଚାଉଲ ଆଉ ପ୍ରସାଦ ଇ ସବୁ ଦେଇ ଦୁଆ କରି। ତାରପରେ ଇନେ ଦେଖୁନ୍, ରେଡି ହେଲାନ, ନଡ଼ିଆ ସବୁ ଛିଲିକିରି ରଖା ହେଇଛେ। ଆଉ ଇନେ ସବୁ ଯୋଗାଡ଼ କରିକିରି ରଖିଦେଇଛୁଁ, ଜଲ୍ଦି ନ ପୂଜା କରି ହେବା କହିକିରି। ଆଉ ଇଥର ଆଜ୍ଞାର ଦେହ ବି ଭଲ୍ ନିନ ନା, ଜର୍ ହଉଥିଲା, ତ ତାଙ୍କେ ଟିକେ ବିଲକୁଲ ଭଲ୍ ନି ଲାଗୁଥିଲା। ସେ ନୂଆଖାଇନୁ ପୁରା ଭଲ୍ ନିନ ଦେହ, ତ ହେଲେ ବି ଧୁଇ ଧୁଆ ଲାଗଲେ ବାବୁ ସଙ୍ଗେ ଗାଡ଼ି ମାନକେ ସବୁ ଆଉ ରେଡି କରିଦେଲେ। ତାରପରେ ଆଜ୍ଞା ବି ଗାଧଲେନ, ତ ଇଟା ବାବୁ ପୂଜା କରୁଛେ ସେ। ଆଉ ଇନେ ସବୁ ଘି, ଗୁର୍, ବତି, ସଲତା ସବୁ ଯାହା ଅଛି ସବୁ ଯୁଗାଡ଼ ହେଇଗଲାନ। ଦେଖୁନ୍, ଇନେ ଫୁଲ୍ ମାଲା ମୁଲି ସବୁ ରେଡି। ତ ଇନେ ବାବୁ ପୂଜା କରବା ଏବେ, ପ୍ରସାଦ ବି ବନା ହେଇଯାଇଛି। ଆଉ ଆମେ ନା ଏଠାନେ ପ୍ରସାଦଟା ଘରେ ନ ଦେସୁଁ, ଯିଏ ଆସିଲେ, ଆଉ ପୂଜା ପାଠଟା ହେନ୍ତା ହିନ ଘରେ ନ କରିଦେସୁଁ। ଏନ୍ତା ତ ସବୁ ବର୍ଷ କରୁଛୁଁ, ଆପଣମାନେ ବି ତ ଦେଖୁଛନ୍ ଆଗରୁ, ମୋର୍ ଆଗର୍ ଭିଡ଼ିଓ ମାନେ ବି ଦେଖିବେ, ଗଲା ବର୍ଷର ବି। ତ ଇଥର ବାବୁ ପୂଜା କରୁଛେ, ସବୁଥର ଆଜ୍ଞା ମୁଇଁ ଏନ୍ତା ମାନେ ମିଶିକିରି ପୂଜା କରୁଥିଲୁ। ତ ସେ ବି ତାକେ ଭଲ୍ ଲାଗଲା, ସେ ବି ସେ ପୂଜା କରବି କହେଲା, ଆଉ ତାର୍ ବାଇକ୍ ଇଟା ଧୁଆ ଧୁଇ କରିକି ରଖିଛେ। ତାରପରେ ଇଟା ଗାଡ଼ି ରୁମ୍ ଯେନ୍ ଅଛେ ଆମର୍, ସେନେ ହିଁ ଇଟା ପୂଜା କରା ହଉଛେ। ଏଖେନ୍ ବର୍ଷା ହଉଛେ ନା, ତ ବର୍ଷାରେ ଆମର୍ ଦୁଆରଟା ପୁରା କାଦୋ ହେଇଯାଇଛେ। ଯେତେବେଲେ ଗାଡ଼ି ସବୁ ରଖିଦେବେ ନା, ତ ପୁରା ଆହୁରି ଇଏ ହେଇଯିବା, ଆଉ ବର୍ଷାଟା ଛାଡ଼ବାର୍ ନି ପୁରା। କଣ୍ଟିନ୍ୟୁ ଟିକେ ଟିକେ ବର୍ଷୁଛେ ଝୁପୁର୍ ଝାପର୍ ବୋଇଲେ ହେନ୍ତା ବିଲକୁଲ ଭଲ୍ ନି ଲାଗେ। ସେଥିଲାଗି ରୁମ୍ରେ ହିଁ ପୂଜା କରିଦଉଁ। ଗାଡ଼ି ତ ସବୁ ସେଟିଂ ଅଛେ କହିଲେ, ଆଉ ଇଟା ଭିତରେ ନ ପୂଜା କରୁଛନ୍। ହାୱା ଆଉଛି ପୁରା, ଦୀପ୍ ବି ଲିଭି ଯାଉଛେ ଦେଖୁନ୍। ତ ଏନ୍ତା ଚାଲିଛେ। ଆପଣମାନଙ୍କର ଦି କେନ୍ତା କେନ୍ତା ପୂଜା କରିଥିଲେ ଯେ କହେବେ କମେଣ୍ଟ କରି। ଇଥର ତ ମୁଇଁ ବହୁତ ହଡ଼ବଡ଼ିରେ ରହିଯାଉଛେଁ, ଯେନ୍ଟା କି ଭିଡ଼ିଓ ସବୁ ସୁଟ୍ କରିଛେଁ, ଲେକିନ୍ ଦେଇ ନି ପାରୁଛେଁ, ଏଡ଼ିଟ୍ କରି ନି ପାରବାର୍। ଦେହ ବି ଭଲ୍ ନିନ, ଆଉ ହେନ୍ତା ଗୁଟେ କିଛି ପ୍ରୋବ୍ଲେମ୍ ଥିଲେ ବିଲକୁଲ ବି ମନ୍ ନି ଲାଗେ ଜଲ୍ଦି ଜଲ୍ଦି ଭିଡ଼ିଓ ସବୁ ଦେବାର୍ ଲାଗି, ଆଉ ହେଥିର୍ ଲାଗି ମୋର୍ଟା ଟିକେ ଲେଟ୍ ହେଇଯାଉଛେ। ଫିର୍ ବି ଆପଣମାନେ ସପୋର୍ଟ କରୁଛନ୍, ଏତ୍କି ମୋର୍ ଲାଗି ବହୁତ ଏ। ଏନ୍ତା ଆଗ୍କେ ସପୋର୍ଟ କରୁନ୍, ଆଉ ଭିଡ଼ିଓ ମାନେ ସବୁ ଏଣ୍ଡ ତକ୍ ଦେଖୁନ୍। ମୂଲ୍ନୁ ଶେଷ୍ ଯାଏ ଦେଖିବେ ହେଲେ ଭିଡ଼ିଓଟା ଭଲ୍ ଲାଗ୍ସି। କିନ୍ତୁ ସର୍ଟ ଭିଡ଼ିଓ ଯେତେବେଲେ ଏବେ ଦଉଛୁଁ, ସମସ୍ତେ ସର୍ଟ ଭିଡ଼ିଓରେ ରହିଯାଉଛନ୍, ତ ଲଙ୍ଗ୍ ଭିଡ଼ିଓରେ ବି ବହୁତ ଜିନିଷ୍ ମିଲିସି, ମାନେ ଜାନବାର୍ ଲାଗି, ଶିଖବାର୍ ଲାଗି, ଆଉ ଆମେ ମାନେ ବି ଶିଖି ପାରସୁଁ, ଜାନି ପାରୁଛୁଁ। କିହେ ତ ଆଗରୁ କିଛି ଜାନି ନି ଥିସନ୍ ନା, ତ ହେନ୍ତା। ତ ଇଟା ଦେଖୁନ୍, ସବୁ ପୂଜା ପାଠ କରଲାନୁ, ଇନେ ସେନେ ଓମ୍ ଆଉ ସ୍ୱସ୍ତିକ୍ ଚିହ୍ନଟା ବନଉଛି ସେ। ତ ଏନ୍ତା ସବୁ ଚାଲିଛେ କହୁଁ ତ। ତାରପରେ ସେ ମାଲା ବନେଇଥିଲି, ମାଲାଟା ବି ଇଟା ଲଗେଇ ଦଉଛେ। ଫାର୍ଷ୍ଟ ଇଟା କାର୍ର ପୂଜା କଲା, ତାରପରେ ବାଇକ୍ ମାନକେ ସବୁ ପୂଜା କରବା। ଆଉ ବାପାର ତାଙ୍କର ସ୍କୁଟର ଗାଡ଼ି କହୁଥିନି, ସେ କଥା ହସି ହସି ପୁରା ଆଏଜ୍ କହୁଥିନି। ସେ ବାପା ନି ଥାଇ ତ ଗାଡ଼ିକେ ଧୁଆ ଧୁଇ କରଲେ, ନନି ଆଉ ଇରା ଦେଖୁଥିଲେ। ବାପା ତ ନି ଥାଇ ତାମାନେ ବୋଇଲେ ଇଟା ଯେତେବେଲେ ଗାଡ଼ିକେ ଧୁଇ ଦେଇଥିଲେ ଆଜ୍ଞା ଆମର୍, ତ ଆସ୍ଲେ ଆଉ ଦେଖିଲେ ତାଙ୍କର୍ ମାନେ ସ୍କୁଟରକେ, ଗାଡ଼ିକେ, ତ କହିଲେ କି ମୋର୍ ଗାଡ଼ିକେ ଯାହା ହଉ ଧୁଆ ଧୁଇ କରିଦେଇଛ ତ କହିକିରି। ଦେଖଲା ବେଲେ ଗାଡ଼ି ଏତେ ୟୁଜ୍ ନି କରବାର୍, ନି ବସବାର୍, ଲେକିନ୍ ତାଙ୍କର୍ ସଉକ୍ ଅଛି ଯେନ୍ଟା କି ରଖୁଛନ୍ ତାମାନେ। ଆଉ ସବୁବେଲେ ରଖିଛନ୍ ଆଉ ଦେଖୁଛନ୍ ଖାଲି, ଯେତେବେଲେ ମଝି ମଝିରେ ଖାଲି ଷ୍ଟାର୍ଟ ଟିକେ ମାରସନ୍, ହେତ୍କି ନ ବସ୍ ହେତ୍କି। ତ ସ୍କୁଟର ଗାଡ଼ି ବହୁତ ଦିନର୍ ଚେତକ୍ କି ବଜାଜ୍ କହେସନ୍ ଯେ କାଏଁ ଏଥିର୍ ଗୁଟେ, ମୁଇଁ ବି ନି ଜାନି ସେଟା। ତ ସେଟା ଦେଖୁନ୍, ପୂଜା କରିଦେଲ କି ନି କରି କହିଲେ ଆଇଲେ ଆଉ। ତ ପୂଜା ବି ବାବୁ କରିଦେଇଥିଲା ସବୁ, ଆଉ ଫୁଲ୍ ଫୁଲା ମାଲା ମୁଲି ସବୁ ପିନ୍ଧେଇ ଦେଇଥିଲା ବେଲେ କହୁଛନ୍ ଯେ ମୋର୍ ଗାଡ଼ିକେ ଭଲ୍ ପୂଜା କରିଛୁ ତ ଦେଖ୍ କହିକିରି କହୁଛନ୍। ବେଲେ ହଁ ଦାଦା, ଏଥର ମୁଇଁ ପୂଜା କରିଛେଁ, ଅସୁବିଧା କିଛି ନି ନ, ତୋର୍ ଗାଡ଼ି ଟିପ୍ ଟପ୍ ଅଛେ କହିକିରି। ତ ଦେଖୁନ୍ ଏନ୍ତା ଯେ ସେ ତାଙ୍କର୍ ମାନେ ଏତେ ସଉକିଆ ଯେ କହୁଥିନି ଗାଡ଼ିର, ସେ କାହାକେ ବିକବାର୍ ଲାଗି ବି ନି ଦେବାର୍ ସେ ଗାଡ଼ି, ସ୍କୁଟର ଗାଡ଼ି ଆଗରେ କି ଚଲେଇ ନି ବି ଚଲାବାର୍, ତ ରଖିଛନ୍ ଖାଲି। ସମସ୍ତଙ୍କର୍ ଗୁଟେ ଗୁଟେ ମାନେ ଅଲଗ୍ ଇଏ ଥିସି, ଯେନ୍ଟା କି ମନ୍ ଥି। ଆଉ ପୂଜା ଭକ୍ତି ଅନୁସାରେ କରବେ ବେଲେ ପୂଜା ଭଲ୍ ଏ, ବ୍ରାହ୍ମଣ ଥି କାଣା ଅଛି କହୁନ୍ ତ ନ, ନିଜେ ପୂଜା କରଲେ ତ ସବୁନୁ ବେଷ୍ଟ ଏ। ଆଉ କେତେଟା ଜାଗା ଥି ବ୍ରାହ୍ମଣ ବି ଡାକସୁଁ। ଆଉ ସେଟା ବି ଦେଖୁନ୍, ଭଗବାନ ଫଟୋ ଆନିକିରି ମୂର୍ତ୍ତି ବସେଇକିରି ପୂଜା କରସନ୍। ତ ଆମେ ନି କରିନ ହେତ୍କି, ନି କରବାର୍ କେନ୍ସି ଥର। ଏଥର ବ୍ରାହ୍ମଣ ଆସିକିରି ନିଜେନୁ ପୂଜା କରସି। ସେ କକା ଶ୍ୱଶୁର ଘରନେ କରୁଥିଲେ, ସେନେ ଆଗରୁ ଚଲି ଆସିଥିଲା ବେଲେ ସେଥିର୍ଲାଗି ଏଥର ନି କରବାର୍ ସେମାନେ, ବେଲେ ଆମେ ନିଜେ ନ ଏଇଟା ପୂଜା କରିଦଉଛୁ ଘରେ ଘରେ ନ। ଏଇଟା ବାବୁ ଏଇଟା ହେଥିଲାଗି ନିଜେ ନ ପୂଜା କରୁଛେ। ତ ହେନ୍ତା ତ କରସୁଁ କହୁଁ। ତ ଆମେ ଦେଖମା, ଫିର୍ ଆଗକେ ଯେବେ ହେବା ହେଲେ କର୍ମା, ଯେନ୍ତା ବି ହେଇପାରବା। ତ ଏନ୍ତା ସବୁ ଚାଲିଛେ। ତ ଏଇଟା ତାର୍ R15 ଯେନ୍ ଅଛି ବାଇକ୍ ପୂଜା କରି ସାରଲା। ତାରପରେ ଆପାଚି ଅଛି ସିଆଡ଼େ ବାଇକ୍, ତାରପରେ ସ୍କୁଟର, ସାଇକେଲ, ମୋଟର ସାଇକେଲ ସବୁ ଭରିଛେ କହୁନ୍ତନି। ଆଉ ଏଇଟା ସେ ବି ପୂଜା କଲା। ଆଜ୍ ଖାଲି ପୂଜା ପାଠର ମୁଇଁ ଭିଡ଼ିଓଟା ଦେଇ ଦଉଛେ, ଆଉ କିଛି ହେନ୍ତା ନି କରିନ ଅଲଗା କିଛି ଭିଡ଼ିଓ ସୁଟ୍। ଆଉ ମନ୍ ଭଲ୍ ଥିଲେ ନା ସବୁ ଭଲ୍ ଲାଗ୍ସି। ହେଥିଲାଗି ଆଜ୍ଞା ଦେହ ବି ଭଲ୍ ନିନ ତ ଜର୍ ହଉଥିଲା, ଜର୍ ତ ଏବେ ଛାଡ଼ଲାନ। ଲେକିନ୍ ଖାଁସୁଛନ୍ ଟିକେ, ଆଉ ହେଲେ ବି ମଝି ମଝିରେ ଦେହ ମାନେ ତପୁଛେ, ଦୁର୍ବଲ୍ ଲାଗୁଛେ କହୁଛନ୍। ତ ସେଥିର୍ଲାଗି ବିଲକୁଲ ବି ଭଲ୍ ନି ଲାଗେ। କାଁଜେ କହିଲେ ଦେଖୁନ୍, ଘରର୍ ମୁରବୀ ଲୋକ୍ ଯେ କି ସବୁବେଲେ ଆକ୍ଟିଭ୍ ଥିସନ୍, ସେମାନେ ଟିକେ ଦୁର୍ବଲିଆ ଲେଖେ ଥିଲେ ଇ ଲୋକକେ ବି ଭଲ୍ ନି ଲାଗେ କହୁନ୍ ନ। ତ ତାଙ୍କର୍ ବି ଖାନା ପିନା ନାସ୍ତା ପତର୍ ବନାବାର୍ କେ ଠିକ୍ ଲାଗ୍ସି ବେଲେ ବାବୁ ହେଥିଲାଗି ତାକେ କହିଲେ ଯେ ତୁଇ ବି ପୂଜା କରି ପକା, ଆମେ ଇଆଡ଼େ ଫେର୍ ବନାବନି କରୁଛୁଁ ନ ଖାନା ପିନା ଯେନ୍ଟା ବି ଜଲ୍ଦି ନ ବନେଇ ଖାଇବା। ହେନ୍ତା ତ ବର୍ଷା ସିଜନ୍ ଆଏସ୍ ତ କାହିଁ ନି ଯାଆନ୍ ଆଜ୍ଞା ବି। ଆଉ ତାମାନେ ପୁରା ସେ ନୂଆଖାଇ ବେଲ୍ ନୂଆ କାହିଁ ଯିବାର୍ ନି ଲେଖିଏ, ଖାଲି ଘରେ ନ ଅଛନ୍। ମୁଇଁ ବି କହେସି ଦେହ ଭଲ୍ ନି ଲାଗ୍ବା ହେଲେ ଯାଇକିରି କିଛି ଲାଭ ନି ନ, ଭଲ୍ ନି ଲାଗେ, ଦେହ ଭଲ୍ ଥିଲେ ସିନା ଭଲ୍ ଲାଗ୍ବା ଯେ କହେସି। ତ ଏନେ ଦେଖୁନ୍, ପୂଜା ପୂଜି ସବୁ ଗାଡ଼ି ମାନକେ ସାରଲା ଏଇଟା ପୂଜା କରିକରି। ଲାଷ୍ଟ ଏଇଟା ସ୍କୁଟର ଗାଡ଼ି ଅଛେ ଆଉ ଦି ସାଇକେଲ। ଆଉ ସ୍ନେହା ଏଇଟା ସାଇକେଲର, ତାର ଛୋଟ ନିନିର ଏଇଟା ସାଇକେଲ ତାର ସେ ଧୁଇଲା ସଫା କରିକରି ପୁରା। ଆଉ ସେ ମୁଇଁ ବି ପୂଜା କରବି କହେଲା, ତ ଇନେ ବାବୁ ପୂଜା କରିଦେଇଥିଲା, ଫେର୍ ସେ ବି ପୂଜା କଲା। ତ ହେନ୍ତା ଚାଲିଛେ, ନିଜର ଗାଡ଼ି, ନିଜର ଇଏ ଗୁରାକେ ନିଜେ ନିଜେ ନୁ ପୂଜା କରବାର୍ ଲାଗି ଇଏ କରୁଛନ୍। ତ ଏଇଟା ମୋର୍ ଶ୍ୱଶୁରର ତାଙ୍କର ବଜାଜ ବାଲା ସ୍କୁଟର ଏଇଟା ଆଗର୍ ଦେଖୁନ୍ ତ ବହୁତ ପୁରୁଣା ଏ। ତ ସେମାନେ ପୁରା ଇଏ ଲେଖି ରଖିଛନ୍ ପୁରା, କାହାକେ ବିକବାର୍ ଲାଗି ବି ନି ଦେବାର୍ ଦେଖୁନ୍। ତ ଯାହାର ଯେନ୍ତା ଗୁଟେ ସଖ୍ ଥିସି ନା, ମନ୍ର ଗୁଟେ ଜିନିଷଟା ରଖିଦେଲେ ସେ ମନ୍ରେ ପୁରା ସେଇଟା ହିଁ ରହିଯିସି, ସେ କେବେ କାହାକେ ବିକନ୍ତନି ସେଟା। କେତେ ଜଣ କହେଲେ ନ ଦେବ କହିକିରି, ତ ନି ଦିଆଁ କହେସନ୍। ତ ବହୁତ ଜଣ ମାଙ୍ଗଲେନ କି ବାଇକ୍କେ ବିକ୍ରିରେ ଦେଇଦିଅ କହିକିରି, ତ ଆମେ ନେମୁ କହେସନ୍ ଯେ ଦେଖି ଆଏସନ୍, ତାମାନେ ସମସ୍ତେ ଦେଖସନ୍ ଆଉ ବହୁତ ବଢ଼ିଆ ଅଛେ ନ, ଭଲ୍ ରଖିଛନ କହେସନ୍, ଲେକିନ୍ ବାବା ନି ବିକବାର୍, ନି ଦିଆଁ ମୁଇଁ କାହାକେ କହୁଛନ୍, ଥାଉ କହିକିରି, ମୁଇଁ ମରଲେ ବି ଥିବା ନ କିଛି ନି, କାହେଁ ହେବା କହିକିରି କହେସନ୍। ତ ଭଲ୍ କଥା ଏ, ସମସ୍ତଙ୍କର ଗୁଟେ ଅଲଗ୍ ଇଏ ଥିସି। ତ ଇନେ ଦେଖୁନ୍, ନଡ଼ିଆ ବି ବାବୁ ଫଟେଇ ଦେଲା, ତାରପରେ ଏଇଟା ପ୍ରସାଦ ପାଣି ବି ଏଇଟା ନଡ଼ିଆର ଚଢ଼େଇ ଦେଲା। ତାରପରେ ସବୁ ଏନ୍ତା ପୂଜା କରି କୁରା କରି ସରଲା। ଆଜିର ଭିଡିଓଟା ସବୁ ପୂଜା ପାଠରେ ମୁଇଁ ଦେଇ ଦେଇଛେଁ, ଆପଣମାନକେ ବୋର୍ ହେଇଯାଇଥିବେ। ତ ଏଇଟା ବି ରହିଯାଇଥିଲା ନା ଭିଡିଓଟା, ସେଥିର୍ଲାଗି। ଏତ୍କି ମେହନତରେ ମୁଇଁ ଭିଡିଓଟା ବନେଇଥିଲି ଯେହେତୁ ବେଲେ ସେଥିର୍ଲାଗି ଦେଇଦେସି କହିଲି। ଆପଣମାନେ ଫେର୍ ସେଟା କହିବେ କି ଏତ୍କି ଦିନ ବାଦ ଦଉଛନ୍ ଭିଡିଓ କହିକିରି, ତ ହେନ୍ତା ନୁହେଁସି। ଆପଣମାନେ ଦେଖସନ୍, ବହୁତ ଭଲ୍ ଲାଗ୍ସି, ସେଥିର୍ଲାଗି ଦେଇଦେସି ମୁଇଁ। ଆଉ ଏଇଟା ପ୍ରସାଦ ବି ରେଡି ହେଇଗଲା, ସବୁ ପୂଜା ପାଠ ଏବେ ସରଲା। ପ୍ରସାଦ ଏଇଟା ଯିଏ ବି ଆସନ୍, ଦୁକାନ ବି ଆସନ୍, ଘର୍ ଆସନ୍, ହେଲେ ପ୍ରସାଦ ଦିନ ଗୁଟେ ପୁରା ବଣ୍ଟା ହେସି। ତ ହେନ୍ତା ସବୁ ଚାଲିଛେ। ଇନେ ଗୁଡ଼୍, ମାଲପୁଆ, ତାପରେ ଚୁଡ଼ା, ବୁନ୍ଦି ଆଉ ମୁଗ୍ ଆଉ ଚନା ଦେଇକିରି ଇଟା ପ୍ରସାଦ ଗୁଟେ ବନିଗଲା। ତାରପରେ ଇଟା ବାବୁ ଇଟା ବାହାରବା, ତାର କାମ୍ କେନେ ଅଛେ ଯେ ସେ ଯିବା, ଏଟା ରେଡି ହେଇଗଲାନ। ତ ଏଇଟା ଭିଡିଓ ସୁଟ୍ କରା ହେଇଥିଲା ସର୍ଟରେ, ତ ମୁଇଁ ଦେଇଥିଲି ଆପଣମାନକେ ସର୍ଟ ଭିଡିଓଟା, ଆପଣମାନେ ଦେଖିଥିବେ ମୋର୍ ଇନଷ୍ଟାଗ୍ରାମରେ ସେଟା ଦେଇଛେ ମୁଇଁ ସର୍ଟ ଭିଡିଓଟା, କୁମୁଦିନୀ 89, ସେନେ ଯାଇକିରି ଆପଣମାନେ ଦେଖିବେ ମୋର୍ ଇନଷ୍ଟା ଆଇଡି। ତ ଆଜିର୍ ଭିଡିଓଟା ଏତ୍କିରେ ଏଣ୍ଡ କର୍ମା। ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ। ନେକ୍ସଟ ବ୍ଲଗ୍ରେ ଦେଖା ହେମା। ଆଜି ଲାଗି ରଖୁଛେ ଫ୍ରେଣ୍ଡ, ବାଏ ବାଏ।